ଜୟ ମା ସମଲେଇ, welcome to Karishma Lifestyle vlog। ତ ସେ ଭିଡିଓରେ ଦେଖିଥିଲ କି ମୁଇଁ ମାମା ଘର୍ ପହଞ୍ଚିଥିଲି। ତାରପରେ ଆସି ସାରିଲା ପରେ ଏଇଟା ଆଗେ ପୂଜା କରବାର୍ ଲାଗି ସାମାନ ମାନେ ଆନଲି। ତା ବହୁତ ଖୁସ୍ ଥିଲା, କାଏଁଯେ କି ମୁଇଁ ଏଇଟା ଫାର୍ଷ୍ଟ ଟାଇମ୍ ତାହାକେ ଚଢ଼ଉଛେଁ। ଆଗରୁ ବି ଉପାସ କରୁଥିଲି, ବଟ୍ ଚଢ଼େଇ ନଥିଲି। ତ ଏଇଟା ପୂଜା ଷ୍ଟାର୍ଟ କଲି। ପହିଲା ଫୁଲ୍ ଦେଲି, ତଲେ ଚାଉଲ୍ ଫୁଲ୍ ଦେଲି, ତାର୍ ପରେ ଦୀପକେ ମଢ଼ାଲି। ଦୀପ ମଢ଼େଇ ସାରିଲା ପରେ ଦୀପକେ ଜାଲଲି। ତାର୍ ପରେ ଗୁଡ଼୍ ଧୁଇଲି, ଗୁରସ୍ ତ ନି ରହେ ତ ପାଏନ୍ରେ ଧୁଇଦେଲି। ତାପରେ ଫୁଲ୍ ଚାଉଲ୍ ମୁଡ଼ି ଦେଲି, ତା ବହୁତ ଖୁସ୍ ଥିଲା, ଦେଖି ପାରୁଥିବ। ତାରପରେ ଚନ୍ଦନ ଦେଲି, ଚନ୍ଦନ ତିଲକ ଦେଲି। ତାରପରେ ଧୂପକେ ଚଢ଼ାଲି, ଉତରାଲି। ତାରପରେ ବାନ୍ଧିଦେଲି। ବାନ୍ଧି ସାରିଲା ପରେ ମୁଇଁ ତାହାକେ ତାର୍ ଲାଗି ଗୁଟେ ଶାଢ଼ୀଟେ ଆନିଥିଲି, ସେଟା ଦେଲି। ସେ ବି ମୋର୍ ଲାଗି ଗୁଟେ ଗିଫ୍ଟଟେ ରଖିଦେଇଥିଲା, ସେ ବି ଦେଲା। ଆଉ ତମର୍ ଆଡ଼େ କିଏ କିଏ କେନ୍ତା କେନ୍ତା ପୂଜା କରସ ଯେ କମେଣ୍ଟ କରବ। ବାନ୍ଧି ସାରିଲା ପରେ ତାହାକେ ଖୁଏଇଦେଲି, ତାର୍ ଲାଗି ନେଇଥିଲି ମିଠା, ଖୁଆଲି। ଖୁଏଇ ସାରିଲା ପରେ ଜୁହାର କଲି। ଜୁହାର କରି ସାରିଲା ପରେ ନେଇଥିଲି ସେ ଶାଢ଼ୀଟା, ଦେଲି ତାହାକେ। ତ ସେ ବି ମୋର୍ ଲାଗି ରଖିଦେଇଥିଲା। ତ ଦୁଇ ଭାଇ ବହେନ୍ ଦେଖାଲୁ ଏଇଟା ଟିକେ। ତାପରେ ମୁଇଁ ଆସିଲି, ବାହାରି ଗଲୁ ଏଇଟା ରାତିର୍ ଲାଗି ଡ୍ରେସ୍ ଘିନବାର୍ ଲାଗି। ତ ଏଇଟା ପହଞ୍ଚିଗଲୁ ଏମ୍ ବଜାର। ତ ସେଠାନେ ଦେଖଲୁ ଡ୍ରେସ୍, ଡ୍ରେସ୍ ତ ଏତ୍କି ମିଲଲା, ସେନୁ ଗୁଟେ ଟପ୍ଟେ ଖାଲି ଆନଲି। ତାରପରେ ପଲେଇ ଆସ୍ଲୁ ଆଉ ଗୁଟେ ଦୁକାନ୍ ଏଟା। ସେନେ ବି ବହୁତ ସାରା ଡ୍ରେସ୍ ଦେଖାଲେ। ଆଉ ସେନେ ବି ହେତ୍କି ମତେ କିଛି ଖାସ୍ ନାଇଁ ଲାଗଲା, ଲେକିନ୍ ଦେଖଲି, ଟ୍ରାଏ କରି ଗୁଟେ ଯୁଡେ ଦେଖଲି ତ, ଫିର୍ ବି ମତେ ଏତ୍କି ଭଲ୍ ନାଇଁ ଲାଗଲା। ସେନୁ ବି ଗୁଟେ ଟପ୍ ଆନିଥିଲି, ଇନୁ ବି ଗୁଟେ ଟପ୍ ଆନଲି, ଆଉ ଗୁଟେ ଜାଗାରୁ ଜିନ୍ସ ଆନଲି। ତାରପରେ ପଲେଇ ଆସ୍ଲୁ ଇଟା। ତାରପରେ ଯେନ୍ ଡ୍ରେସ୍ କେ ଆନିଥିଲି ସେ ଟପ୍ କେ ନ ପିନ୍ଧିକିରି ଇଟା ଫିର୍ ସେ ବାହାରଲୁ ଦୁଇ ବହେନ୍। କେନ୍ତି ବାହାରଲୁ ଦେଖବାର୍ ଲାଗି ଭିଡିଓରେ କଣ୍ଟିନ୍ୟୁ ରହ। ଏ କାଣା କାଣା କହୁଥିଲା ଯେ ମୋର୍ ବି ୟାଦ୍ ନି ନ। ରାସ୍ତା ପୁରା ଖାଲି ଖାଲି ଥିଲା, ବଟ୍ ଆଗକା'କେ ଟାଉନ୍ ଦି ଗଲା ବେଲକେ ଭିଡ଼୍ ଥିଲେ। ବହୁତ୍ ଭିଡ଼୍, ଯେନ୍ଟା କି ଆଗ୍କେ ଦେଖିପାରବ, ଭିଡ଼ିଓ ଦେଖିକି ଜାନିପାରବ କେତେ ଭିଡ଼୍ ଥିଲା। ଏତକ୍ ମାନେ ଟିକେ ଖାଲି ଥିଲା। ଫେର୍ ଅଟକିଦେଲା, ଫେର୍ ବାହାରି ଆମର୍ ସୁନ୍ଦରଗଡ଼ ବହୁତ୍ ଭଲ୍ ଲାଗ୍ସି। ରାତିର୍ ଭିଉଟା ବି ବହୁତ୍ ଭଲ୍ ଲାଗ୍ସି। ତ ଭିଡ଼୍ ଦେଖି ପାରୁଥିବ, କେତେ ଭିଡ଼୍ ଥିଲେ ବହୁତ୍। ଫିର୍ ସେ ଆସିକିରି ଇନେ ଫିର୍ ଷ୍ଟପ୍, ଇନେ ଫିର୍ ଅଟକି ଦେଇଥିଲା। ବଟ୍ ସେ ଧୀରେ ଧୀରେ କରି ସାଇଡ଼୍ ଆଡ଼କୁ ପଲେଇଗଲୁ ଆମେ। ତ ପଲେଇଆଇଲୁ। ଏଇଟା ଯେନ୍ ସେ ରିଙ୍ଗଟା ଦେଇଥିଲା ଦାଦା, ସେଟା ମତେ ବହୁତ ବଡ଼୍ ହେଇଯାଉଥିଲା, ତ ଇନେ ଟିକେ ସାନ୍ କରବାର୍ ଲାଗି ଆନିଥିଲୁ। ତାରପରେ ସେନୁ ପଲେଇଆଇଲୁ ରେବା। ଭଲ୍ ଲାଗ୍ସି, ରେବାନେ ବି ବହୁତ୍ ଭଲ୍ ଭଲ୍ ସାମାନ୍ ରଖା ହେଇଥିସି। ମୁଇଁ ଟିକେ ଇଟା ସବୁଆଡ଼େ ଦେଖିଦେଲି, ଭଲ୍ ଲାଗୁଥିଲା। ଏନେ ବି ଟପ୍ ମାନେ ବି ବହୁତ୍ ଭଲ୍ ଲାଗୁଥିଲା, ବଟ୍ ଆଗରୁ ତ ମୁଇଁ ଯୁଡ଼େ ଟପ୍ ଆନି ପକେଇଥିଲି ସକାଲେ, ତ ନି ଆନଲି। ତାରପରେ ପଲେଇ ଆସ୍ଲୁ। ଏନେ ଫେର୍ ଅଟକେଇ ଦେଇଥିଲା, ଏତ୍କି ଭିଡ଼୍, ଏତ୍କି ଭିଡ଼୍। ତାରପରେ ପଲେଇ ଆଇଲୁ ଇଆଡ଼କେ। ହେନ୍ତେ ବି ରାତି ମତେ ବୁଲବାର୍ ଲାଗି ତ ବହୁତ୍ ଭଲ୍ ଲାଗ୍ସି। ତ ଏଦିନ ମୁଇଁ ବହୁତ୍ ଏନ୍ଜୟ କଲି ରାତି। ସିଲି ମୁଇଁ ଫାର୍ଷ୍ଟ ଯାଇଥିଲୁଁ ସକାଲେ, ତାରପରେ ଫିର୍ ସେ ଟିକେ ରେଷ୍ଟ ନେଇକିରି ଆସିକିରି ଫିର୍ ସେ ସନ୍ଧ୍ୟାରେ ବାହାରି ଗଲୁଁ। ଭିଡ଼୍ ତ ଭିଡ଼୍, ବହୁତ୍ ଭିଡ଼୍ ଥିଲେ ୟାର୍। ତାରପରେ ମୁଇଁ ପଲେଇ ଆସ୍ଲୁ ଇଟା ମୀନା ବଜାର୍। ମୀନା ବଜାର୍ ନେ ବି ରାତି ବହୁତ୍ ଭିଡ଼୍ ଥିଲେ। ଏଥର ମୀନା ବଜାର୍ ଏତେ ବଡ଼୍ ନି ଆସେ, ବେଶୀ ସାମାନ୍ ଫିର୍ ନି ଆନି, ବହୁତ୍ କମ୍ ସାମାନ୍ ଆନିଥିଲା। ବହୁତ୍ ଲୋକ୍ ଆସୁଥିଲେ। ତ ମୀନା ବଜାର୍ ବୁଲି ବୁଲା କରି ଆମେ ସେନୁ ଇନୁ ସିଧା ଭାଗିଦେଲୁ ଘରକେ। ତ ଭିଡ଼ିଓଟା ଏତ୍କି ଥିଲା। ଭିଡ଼ିଓଟା ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରିବେ। ଜୟ ମା ସମଲେଇ। ବାକି କେନ୍ କେନ୍ ଆଡ଼େ ବୁଲନୁ ଯେ ଆର ବ୍ଲଗ୍ରେ ଦେଖମା। ଦେଖଲୁ, ଗୁଟେ ଇ ଚେନ୍ଟେ ଦେଖଲା।